ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି। ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ଦେଖୁନ୍, ଇଟା ପରିବା ବାହାର କରିଛେଁ ତରକାରୀ ରାନ୍ଧବାର୍ ଲାଗି, ଫୁଲକୁବି ଆଉ କୁଲଥ ଡାଲି କରମି, ଫୁଲକୁବି ଚିଟକା କରମି, ଆଉ ଅଲଗା ଯାହା କରମି ପଛେକା, କିନ୍ତୁ ଏତ୍କି ବାହାର କରିଛେଁ। ଦେଖୁନ୍, ଏଟା ଫୁଲକୁବି ଗୁଡ଼ା ସଫା କରିଦେଲି, ତାର୍ ଢେଣ୍ଟି ଗୁଡ଼ାକ ସବୁ, ଆଉ ସିଝେଇ ଦେବା। ଫୁଲକୁବି ସାଙ୍ଗେ ମଟର ଚଣା ଦେଇଦେଇଛେଁ, ଆଉ ଟମାଟୋ ଦୁଇଟା ଦେଇଦେଇଛେଁ, ଆଉ ଲୁଣ ନାଇଁ ଦେଇ ହଲ୍ଦି ଟିକେ ଦେଇଦେଇଛେଁ। ହଲ୍ଦି ଟିକେ କାହିଁ ଲାଗି ଦିଏଁ କି କେମିକାଲ୍ ତାର୍ ଅଂଶ ଯିବ ବୋଲିକରି ହଲ୍ଦି ଟିକେ ଦେଇଦେଇଛେଁ, ନହେଲେ ହଲ୍ଦି ନାଇଁ ଦେଲେ ବି ଏଠି କିଛି ନାଇଁ ହୁଏ, ଭଲ୍ ଲାଗ୍ବା। ତ ଚିଟକା କରିକି ଖାଇବା ନା, ହଲ୍ଦି ନାଇଁ ଦେଲେ ବି କିଛି ନାଇଁ। ଦେଖୁନ୍, ଏଟା ବସେଇଦେବି, ଯୁଡ଼େ ସିଟି ମାରିଦେବି, ହାଇରେ ପୁରା ବସେଇଦେଲି, ଆଉ ଯୁଡ଼େ ସିଟି ମରେଇଦେବି। ଯୁଡ଼େ ସିଟି ଏଟା ଗଲା କି ଗ୍ୟାସ୍ଟା ବାହାର କରିଦେଉଛେଁ। ବେଶୀ ବେଳ ରଖିଲେ ଗେଦଗେଦା ହେଇଯିବ ନା, ଭଲ୍ ନାଇଁ ଲାଗେ, ହେଥିଲାଗି ଗ୍ୟାସ୍ଟା ବାହାର କରିଦେଉଛେଁ ଏଟା। ଆଉ ସବୁ ଅଲଗେଇଦେବି ଏଟା। ଦେଖୁନ୍, ପୁରା ସିଝି ଯାଇଛେ, ସବୁକୁ ଅଲଗେଇକି ରଖିଦେଇଥିବି ପାଣିରୁ। ଆଉ ଟିକେ ଥଣ୍ଡା ହେଲା ପରେ ଚିଟକିବା ଏଟା। ତାର୍ ଯାହା ଅଲଗା ପ୍ରୋସେସ୍ ଅଛି କରୁଥିବା ସେଟା। ଦେଖୁନ୍, ଏଟା ସେଟା ସିଝଲା ଭିତରେ ଏଗୁଡ଼ାକ ପିଆଜ, ରସୁଣ ଯାହା ଯାହା ଲାଗ୍ବା ଏଥି ସବୁ ରେଡ଼ି କରି ରଖିଦେଇଥିଲି। ଧନିଆ ପତ୍ର, ପିଆଜ କାଟିକି ଥୋଇଥିଲି, ରସୁଣ ବି ଛଡ଼େଇକି ରଖିଦେଇଥିଲି। ଆମର୍ ରନ୍ଧାବଢ଼ା କେନ୍ତା ଲାଗୁଛେ କମେଣ୍ଟ କରବେ। ଆଉ ମୋର୍ ଚ୍ୟାନେଲ୍କେ ଯେନ୍ମାନେ ନୂଆ କରି ଆସିଛନ୍, ସବସ୍କ୍ରାଇବ୍ କରୁନ୍, ଫୁଲ୍ ୱାଚ୍ କରୁନ୍, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରୁନ୍। ଆଉ ଦେଖୁନ୍, ଆଉ କେନ୍ତା ଯଦି ଅଲଗା କେନ୍ତା ନୂଆ ନୂଆ ଜିନିଷ ଏଇଟା ବି ପକେଇଥିଲେ ଭଲ୍ ହେଇଥିତା, କମେଣ୍ଟ କରୁନ୍। ମୁଇଁ ଯେନ୍ତା ଜାଣିଛେଁ ଏଇଟା କରିକି ଦଉଛେଁ, ଆଉ ଭଲ୍ ଲାଗୁଛେ। ଏନ୍ତି କଲେ ତ ଆମର୍ ଘରେ ସମସ୍ତେ ଖାନ୍, ଭଲ୍ ଲାଗୁଛେ ବୋଲି କହନ୍। ଦେଖୁନ୍, ଏଟା ସବୁକୁ ସଫା ସୁତର କରିଦେବେ। ସଫା ସୁତର ବୋଲେ ହେଟା ଢେଣ୍ଟିଟା ଭଲକି ନାଇଁ ଇଏ ହେଇଥିତା, ପୁରା ଗୁଟା ଗୁଟା ଦେଇଥିଲି ନା। ଆଉ ପାତଲଘଣ୍ଟାର ତାର୍ ଚୋପାଟା ଛଡ଼େଇ ଦେଲି, ଆଉ ସବୁକୁ ଏଇଟା ଦେଇଦେବି, ଚିଟକି ଦେବି। ଆଉ ଖାଲି ରସୁଣଟା, ଲୁଣଟା ଆଉ ଶୁଖା ମିର୍ଚାଟା ଅଲଗା ଟିକେ ଚିଟକିବି। ପୁରା ହେଟା ନାଇଁ ଚିଟକି ଦେଲେ ରସୁଣର ବାସ୍ନାଟା ନାଇଁ ବାହାରେ। ଏଟାକୁ ଚିଟକି ଦେବି। ବେଶୀ ତ ରାଗ ଆମେ ନାଇଁ ଖାଉଁ, ଯିଏ ରାଗ ଅଧିକା ଖାଏବ ଦେଲେ ବି ଚଳବ, କିନ୍ତୁ ଆମେ ଟିକେ ବେଶୀ ରାଗ ନାଇଁ ଖାଉଁ। ଦେଖୁନ୍, ପୁରା ଚିଟକି ଦେବି। ବହୁତ ସହଜ, ହେଲ୍ଦି ଆଉ ଟେଷ୍ଟି ଦୁଇଟା। କେତେ ସହଜ ଦେଖୁନ୍। ଆଉ ଗୁଟେ ତରକାରୀରେ ବି ଯାଉଛି, ଭାତ ଖାଇଲା ବେଳେ କେତେ ବଢ଼ିଆ ଟେଷ୍ଟ ବି ଲାଗୁଥିଲା। କେନ୍ତା ଲାଗଲା କମେଣ୍ଟ କରିବେ। ଠିକ୍ ଅଛି, ରଖୁଛି, ବାଏ।